ଏଟା ହଉଛେ ରାମେଶ୍ୱର ମନ୍ଦିର। ଆଉ ପାଖେ ଏଟା ମହାନଦୀ, ଯେନ୍ଟାକି ସିହାବାର ଶୃଙ୍ଗୀ ପାହାଡ଼ରୁ ବାହାରିଛେ, ଯେନ୍ଟାକି ଛତିଶଗଡ଼ ରାଜ୍ୟର ଇ ତରେ ବୋହି ଯାଉଛେ। ମହାନଦୀର ଦୀର୍ଘ ଲମ୍ବା ହଉଛେ 900 କିଲୋମିଟର। ଆଉ ଏଟା ପାରାଦୀପରେ ଏଠାନେ ସମୁଦ୍ର ସାଙ୍ଗେ ମିଶିଛେ। ରାମେଶ୍ୱରଟା ମହାନଦୀର କୂଳେ କୂଳେ ଅବସ୍ଥିତ ଅଛେ, ଆମର ରାମେଶ୍ୱର ମନ୍ଦିରଟା। ଆଉ ଏ ମହାନଦୀ ପଶ୍ଚିମ ଓଡ଼ିଶାର ସମସ୍ତଙ୍କୁ ଜୀବିକା ଯୋଗାଉଛନ୍। ମହାନଦୀକେ ଓଡ଼ିଶାର ଅଭିଶାପ କୁହାଯାଉଥିଲା, କାରଣ ସେତ୍କି ବେଲେ ବନ୍ୟା ଲାଗି ଅନେକ ଲୋକଙ୍କର ଧନ ଜନ କ୍ଷତି ହେଉଥିଲା। କିନ୍ତୁ ବର୍ତ୍ତମାନ ହୀରାକୁଦ ଡ୍ୟାମ୍ ଲାଗି ବୋଲି ଓଡ଼ିଶାକେ ଭାତ ଯୋଗେଇ ପାରୁଛେ, ଫସଲ ଲାଗି ବୋଲି ଓଡ଼ିଶା ଆଜି ଏତେ ଉନ୍ନତି କରିପାରିଛେ। ସୋନପୁର ଜିଲ୍ଲାକେ ସମ୍ବଲପୁର ଆଡ଼ୁ ଆସବାର୍ ଲାଗି ରାସ୍ତାର ସୁବିଧା ଅଛେ, ବଲାଙ୍ଗୀର ଆଡ଼ୁ ଆସବାର୍ ଲାଗି ବି ସୁବିଧା ଅଛେ, ତାର୍ ସାଙ୍ଗେ ବୌଦ୍ଧ ଆଡ଼ୁ ବି ଆସବାର୍ ଲାଗି ସୁବିଧା ଅଛେ। ଏଠାନେ ଦେଖୁନ୍, ତେଲ୍ ନଈ ଆରୁ ମହାନଦୀ ମିଶିକରି ସଙ୍ଗମ ହେଇଛନ୍। ଏଠାନେ ଅନେକ ପୂଜା କର୍ମ ଗୁଡ଼ାକ ହେସି, ଅସ୍ଥି ବିସର୍ଜନ ବି କରସନ୍। ମହାନଦୀର ଅବବାହିକାଟା ତାର୍ ଖଣି ଖଣି ଯେନ୍ ଗାଁ ମାନେ ଗଢ଼ି ଉଠିଛେ, ସେମାନେ ମାଛ ମାରିକରି ତାକର୍ ପରିବାରକେ ବି ପ୍ରତିପୋଷଣ କରସନ୍। ମହାନଦୀର ଇ ମଝି ଦେଖୁଛନ୍, ହନୁମାନ ମନ୍ଦିରଟି ଅଛେ, ଆଉ ସେଠାନେ ସେ ପୂଜା ପାଉଛନ୍। ଏଟା ହଉଛେ ସଙ୍ଗମ ସ୍ଥଳୀ ଆଏ, ବହୁତ ଓସାର ହେଇଛେ। ଏଠାନେ ଆପଣମାନେ ଯଦି ବୁଲି ଆସବେ ବେଲେ, ଯଦି ଆପଣ ଖରା ମାସେ ଆସବେ, ସେତ୍କି ବେଲେ ବି ଏଠାନେ ପାଏନ୍ ଥିସି। କିନ୍ତୁ ଯେତେବେଲେ ବର୍ଷା ହେବା, ବର୍ଷା ବେଲେ ପୁରା ବହୁତ ବଢ଼ିକରି ପାଏନ୍ଟା ରାମେଶ୍ୱରମ୍ ମନ୍ଦିରର ପାଉଁଶ ତକ୍ ପୁରା ପଲେଇ ଆସି ପାଏନ୍। ଏଠାନେ ବହୁତ ଭିଡ଼ ହେସନ୍, ଯେତ୍କି ବେଲେ ନଦୀ ବଢ଼ି ହେଇଥିସି ଦେଖି ଆସବାର୍ ଲାଗି। ମହାନଦୀଟା ଦେଖବାର୍ ଲାଗି ଯେତେ ସୁନ୍ଦର, ତାପରେ ଲୋକମାନଙ୍କୁ ସେତ୍କି ସୁବିଧା ବି ସୁଯୋଗ ଏଠାନେ ମିଲିପାରୁଛେ। ମହାନଦୀରେ ଯେନ୍ ପାଣି ଅଛେ, ସେ ପାଣିକେ ହୀରାକୁଦ ଡ୍ୟାମ୍ ମାଧ୍ୟମରେ କେନାଲମାନଙ୍କର ଦ୍ୱାରା ଚାଷୀମାନଙ୍କର ଜମିକେ ପାଏନ୍ ଯୋଗାଉଛେ। ଏଇଟା 1947ରୁ 1957 ଭିତରେ ଏଇଟା ଡ୍ୟାମ୍ଟା ହେଇଥିଲା। 1957 ବେଲେ ହୀରାକୁଦ ଡ୍ୟାମ୍ଟା କାର୍ଯ୍ୟକ୍ଷମ ହେଇଥିଲା। ଏଇଟା ଇଂରେଜମାନଙ୍କର ସମୟରୁ ହିଁ ଏଇଟା ହେଇଥିଲା। ଜବାହରଲାଲ ନେହେରୁ ଇ ଯୋଜନା କରି କରି ଓଡ଼ିଶାକେ ଜଳ ଯୋଗାଣ ବ୍ୟବସ୍ଥା କରି କରି ଓଡ଼ିଶାକେ ଗୋଟେ ସମୃଦ୍ଧ ରାଜ୍ୟ ହିସାବେ ଗଢ଼ି ତୋଲବାର୍ ଲାଗି ସହଯୋଗ କରିଥିଲେ। ଦେଖୁନ୍, ମହାନଦୀ ଅବବାହିକା କେତେ ଯେ ସୁନ୍ଦର, କଳ କଳ କରି ପାଏନ୍ଟା ବହି ଯାଉଛେ। ଇନୁ ପିଲାମାନେ, ଅନେକ ପିଲାମାନେ ସମସ୍ତେ ଗାଧୁଛନ୍, ମଜା କରୁଛନ୍। କମ୍ ପାଣି ଥିବାର୍ ଲାଗି ବୋଲି ତାକୁ ଡର ବି ନାଇଁ ଲାଗବାର୍, କିନ୍ତୁ ଯେତେବେଲେ ଏଠାନେ ବହୁତ ପାଏନ୍ ହେସି, ପୁରା ଭୟଙ୍କର ଦିଶସି। ଏଠାନେ ଗୋଟେ ପ୍ରତିଛବି ଅଛେ, ଦେଖୁଛନ୍, ଜଣେ ଋଷି ଏଠାନେ ସ୍ନାନ କରୁଛନ୍। ତାର୍ ସାଙ୍ଗେ ରାମାୟଣର କେତେଟା ଚିତ୍ରକଳା ଏଠାନେ ଅଙ୍କନ କରାହେଇଛେ। ଏଠାନେ ଆପଣ ଯଦି ଆସବେ, ବହୁତ ଭଲ ଲାଗବା, ସୁନ୍ଦର ପରିବେଶ ଆଏ। ଏଟା ବଲାଙ୍ଗୀର ପାଖେ, ତାପରେ ସମ୍ବଲପୁର ଆଡ଼ୁ ବି ଯଦି ଆସବେ, ପାଖ ପଡ଼ବା। ସୋନପୁର ଜିଲ୍ଲା ଗୋଟେ ଐତିହାସିକ ପୀଠ ଆଏ। ଏଠାନେ ଅନେକ ଗୁଡ଼ାଏ କିମ୍ବଦନ୍ତୀ ବି ଦେଖବାର୍ ଲାଗି ମିଲସି। ଇତିହାସ ପୃଷ୍ଠାକେ ବି ଯଦି ଆମେ ଉଲ୍ଟାମା ବେଲେ, ଏଠାନେ ଅନେକ ଅନେକ